ଜୁହାର, ମୋର୍ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ପନିର୍‌କେ ନେଇକରି ତ ଆପଣମାନେ ବହୁତ ଗୁଡ଼ା ରେସିପି ବନେଇଥିବେ, ଯେନ୍ତା କି ପନିର୍ ବଟର୍ ମସଲା, ପନିର୍ ଟିକ୍କା। ତ ଆଜି ଆସନ୍ ଆମେ ବନେଇମା ପନିର୍ ଭୁର୍ଜି। ତ ପନିର୍ ଭୁର୍ଜି ବନାବାକେ ହେଲେ ଆମକେ ଦହି ଦରକାର ହେବା। ପକେମା ହଲ୍ଦି ଗୁଣ୍ଡ ଅଧା ଚାମୁଚ, ଆଉ କଶ୍ମୀରୀ ଲାଲ୍ ମିର୍ଚା 1 ଚାମୁଚ, ଆଉ ଧନିଆ ଗୁଣ୍ଡ ପକେମା 1 ଚାମୁଚ। ତାକେ ଠିକ୍ ସେ ମିଶେଇ ଦେମା। ଏଟା ଠିକ୍ ସେ ମିଶେଇ ଦେଲା ପରେ ମିଶିଗଲା। ଆଉ ଏଥର ଚାଲନ୍ କଡ଼େଇ ବସେମା। କଡ଼େଇରେ ସୋରଷୋ ତେଲ୍ ଦେମା। ସୋରଷୋ ତେଲ୍‌ରେ ହିଁ ବନେଇଲେ ଭଲ୍ ଲାଗ୍ସି ପନିର୍‌ଟା। ଇ ପନିର୍ ଭୁର୍ଜି ସୋରଷୋ ତେଲ୍ ଭଲ୍ ଲାଗ୍ସି। ସୋରଷୋ ତେଲ୍ ଗରମ୍ ହେଇଗଲା ପରେ, ପୁରା ଗରମ୍ ହେଇଗଲା ପରେ ଜିରା ଟିକେ ଫୁଟେଇ ଦେବେ। ଆଉ ରସୁଣ 8-10 କୋଲା, ଆଉ କଞ୍ଚା ମିର୍ଚା ଦୁଇଟା, ଆଉ ଅଦା 1 ଇଞ୍ଚକେ ତାକେ ଛେଚି ଦେଇଥିଲି, ଆଉ ଏଟାକେ ଭାଜ୍ମା। ବହୁତ କଡ଼ା କରି ନି ଭାଜ୍ବ, ଏଟାକେ ଟିକେ କମ୍ ଭାଜି କରି ଏକା ପକେଇଲେ ବାସ୍ନା ହେବା। ତାର୍ ବାସ୍ନା ଆସିଗଲା ପରେ ପିଆଜ୍ ପକେଇଦେମା। ଦୁଇଟା ଏଇଟା ମିଡ଼ିୟମ୍ ସାଇଜ୍‌ର ପିଆଜ୍ କାଟିଥିଲି, ଆଉ ଏଇଟାକେ ଏବେ ଭାଜ୍ମା। ଏଇଟା ପିଆଜ୍ ଭାଜି ହେଇଯିବା, ବହୁତ ବି ନି ଭାଜେ। ଆପଣମାନେ କୁରି କରି ବି ପକେଇ ପାରବେ ପିଆଜ୍‌କେ। ଆଉ ଯେନ୍ ଦହିରେ ମିଶେଇଥିଲା ମସଲା, ସେଟାକେ ଏବେ ମିଶେଇ ଦେମା। ଆଉ ଏଇଟା ଟିକେ ସାଙ୍ଗେ ସାଙ୍ଗେ ଟିକେ ଘାଣ୍ଟଲେ ଯାଇକରି, ନାଇହେଲେ ଛିଡ଼ି ଛିଡ଼ା ଯାଏସି। ଆଉ ଏଇଟା ଗରମ ମସଲା ଟିକେ ପକେଇଦେଲି ଛୋଟ ଛୋଟ ଚାମୁଚରେ, ଏଇଟା ପକେଇଦେଲି ଛୋଟ ଚାମୁଚ 1 ଚାମୁଚ, ଆଉ ଏଇଟାକେ ମିଶେଇଦେଲି। ଆପଣମାନେ ପିଆଜ୍ କାଟି କରି ପକେଇବାର ଜାଗାରେ କୁରି କରି ପକେଇଲେ କି ଏକଦମ୍ ବହୁତ ଛୋଟ ଛୋଟ କରି ପକେଇଲେ ବି ହେବା, ଯାର ଯେନ୍ତା ଇଚ୍ଛା। ଏଟା ଟମାଟୋକେ ମୁଇଁ ଏଟା କୁରି ଦେଇଥିଲି, ଟିକେ ଦରଦରା ହେଇକରି ପକେଇଲେ ତାର ଭଲ୍ ଆସି ଟେକ୍ସଚର୍‌ଟା, ହେଥିର୍ ଲାଗି କୁରିକିନା ପକେଇଥିଲି। ଆଉ ଆପଣମାନେ ଚାହିଁଲେ ଗ୍ରାଇଣ୍ଡିଙ୍ଗ କରି କରି ବି ପକେଇ ପାରବେ। ନୁନ୍ ଦେଇଥିଲୁ ଏଟା ସ୍ୱାଦ ଅନୁସାରେ ନୁନ୍, ଯେ ଯାର ଯେତ୍କି ପସନ୍ଦ। ଏଟାକେ ମିଶେଇ ଦେମା। ଏଟା ଦେଖୁନ୍ ମିଶିଗଲା। ଆଉ ମିଶି ସାରିଲା ପରେ ଏଟା ଟିକେ 3-4 ମିନିଟ୍ ଭାଜି ଦେମା ଏଟାକେ। 3-4 ମିନିଟ୍ ଲୋ ଫ୍ଲେମ୍‌ରେ ରଖିଦେମା, ତେଲ୍ ଛାଡ଼ିଗଲା ତକ୍। ଏଟା ତେଲ୍ ଛାଡ଼ି ଆସଲା, ତେଲ୍ ଛାଡ଼ି ଆସଲା ପରେ ଏଟା ଦେଇଦେମା ଅଧା କପ୍ ପାଣି। ଅଧା କପ୍ ପାଣି ଦେଇ ସାରିଲା ପରେ ଏଟାକେ ଭଲକିନା ମିଶେଇ ଦେମା। ଫାର୍ଷ୍ଟ ଟାଇମ୍ ଏଟା ମୁଇଁ ଭଏସ୍ ଦେଇକରି ଭିଡ଼ିଓ ବନେଇଛେଁ। ଆଉ ଆପଣମାନକେ କେନ୍ତା ଲାଗ୍ବା ମତେ କମେଣ୍ଟରେ ଜଣେଇବେ। ଏଟା ଧନିଆର ନଡ଼ା ଟିକେ କାଟିକରି ପକେଇଦେବେ ଏଥିରେ, ଟିକେ ବାସ୍ନା ଦେସି। ଏଟା ଅପସନାଲ୍ ଏ, ଆପଣମାନଙ୍କର ଇଚ୍ଛା ଅନୁସାରେ ପକେଇବେ, ନାଇଁ ପକେଇବେ, କିନ୍ତୁ ମତେ ଭଲ୍ ଲାଗ୍ସି, ପକେଇଦେସି। ଏଟାକେ ଲୋ ଫ୍ଲେମ୍‌ରେ 8-10 ମିନିଟ୍ ରଖିଦେମା। ଏଟା ଦେଖୁନ୍, ଏଟା ତେଲ୍ ଛାଡ଼ି ଆସଲା, ଆମର ମସଲାଟା ଏଟା ରେଡ଼ି ହେଇଗଲା। ଆଉ ଟିକେ ପାଣି ଦେଇଦେଲୁ। ଏଇ ପାଣି ଦେଇ ସାରିଲା ପରେ ଘାଣ୍ଟି ଦେବେ। ଏଟା ଚିନି ଦେଇଦେଲି, ଚିନି ଟିକେ ଦେଇଦେଲି, ବାଲାନ୍ସ ଆସିଯାଏସି ଚିନି ଦେଲେ। ଦହି ପଡ଼ିଥିସି, ଟମାଟୋ ପଡ଼ିଥିସି, ତ ଟିକେ ବାଲାନ୍ସ ଆସିଯାଏସି, ଚିନିର ଟିକେ ମିଠାସ୍ ଆସିଯାଏସି ତରକାରୀରେ। ଏବେ ପନିର୍‌କେ ଦେଇଦେମା। ପନିର୍‌କେ ଦେଇକିରି ଏଟା ମିଶେଇଦେମା। ଧନିଆ ପତ୍ର ଟିକେ ଦେଇଦେମା। ଏ ପନିର୍ ଥରେ ବନେଇବେ ନା, ବହୁତ, ଆପଣମାନେ ବନେଇକରି ଦେଖନ୍, ବହୁତ ଟେଷ୍ଟି ଲାଗ୍ସି। ଆଉ ଏଟା ଟିକେ କସୁରୀ ମେଥି ଟିକେ ଦେଇଦେଲି ଆଉ ମିଶେଇଦେଲି। ଆପଣମାନେ ଥରେ ବନେଇକରି ଦେଖନ୍, ଏଟା ଖାଇକରି ଦେଖନ୍ ଆଉ କମେଣ୍ଟରେ କହେବେ ମତେ କେନ୍ତା ଲାଗଲା ଯେ। ଏଟା ବହୁତ ଟେଷ୍ଟି ଲାଗ୍ସି। ଏଟା ହେଇଗଲା, ଫେର୍ 2-4 ମିନିଟ୍ ରଖିଦେମା। ହେଇଗଲା, ଏବେ ରେଡ଼ି ହେଇଗଲା ଆମର୍ ପନିର୍ ଭୁର୍ଜି। ଆଉ ଆପଣମାନକେ କେନ୍ତା ଲାଗଲା, ବନେଇକରି ଖାଇବେ ଆଉ ମତେ କମେଣ୍ଟରେ ଜଣେଇବେ। ଭଲ୍ ଲାଗଲେ ବି କମେଣ୍ଟ କରବେ, ଭଲ୍ ନାଇଁ ଲାଗଲେ ବି କମେଣ୍ଟ କରବେ। ଆଉ ମୋର୍ ଚ୍ୟାନେଲ୍‌କେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। Thank you.